ନମସ୍କାର, ମୁଇଁ ସ୍ୱପ୍ନା ନାଗ କହୁଛେଁ। ଆଜ୍ଞାମାନେ ତ ମତେ ଜାନିଛନ୍, ଆର୍ କାଣା କହେମି, ମା ତାରିଣୀ ଖୁସବୁ ମହିଳା ଡଣ୍ଡ୍ ପାର୍ଟିର ମୁଇଁ ରାଧା ରୋଲ୍‌ରେ ଅଭିନୟ କରସିଁ। ଆଜ୍ଞାମାନେ ମତେ ଆଗରୁ ଜାନିଛନ୍, ମୁଇଁ ସମ୍ବଲପୁରୀ କିଛି ଗାଏନି, ହେନ୍ତେ ବି ତ ଶାସ୍ତ୍ର କହେସିଁ, ଆଜ୍ଞାମାନେ ଜାନିଥିବେ, ଯେନ୍ ଆଜ୍ଞାମାନେ ଦେଖୁଛନ୍ ଜାନିପାରୁଥିବେ, ମୁଇଁ ଇଆଡ଼ୁ ସିଆଡ଼ୁ ଗୀତ୍ ନାଇଁ ଗାଏ। ଆଦେ ଆଜି ଆମର୍ ଡଣ୍ଡ୍ ହେବା ଚେରଙ୍ଗାମୁଡ଼ାରେ। ଆଜ୍ଞାମାନେ ଯେନ୍ ଯେନ୍ ମାନେ ଶାସ୍ତ୍ର ଶୁନସନ୍, ଆସବେ ଦେଖବେ, ବହୁତ୍ ଭଲ୍ ଲାଗ୍ବା। ଆଜ୍ଞାମାନେ ଥିଲେ ବହୁତ୍ ଭଲ୍ ଭଲ୍ ଗୀତମାନେ ଗାଏମା, ବହୁତ୍ ସୁରମାନେ ଦେମା। ଆଜି ପ୍ରଶ୍ନ ଉତ୍ତର ନୂଆଟା କର୍ମା। ଆଜ୍ଞାମାନେ ଆସବେ, ବହୁତ୍ ଭଲ୍ ଲାଗ୍ବା, ଏନ୍ଜୟ କରବେ। ଆଦେ ଆମର୍ ପାଖେ ଆମର୍ ବାଣୀ ନନୀ ଅଛନ୍, ପଦେ ତାକର୍ନ କଥା ପଦେ ଶୁନିନଉଁ। ଆଜ୍ଞା ନମସ୍କାର। ମୁଇଁ ମା ତାରିଣୀ ଖୁସବୁ ମହିଳା ଦଣ୍ଡ ନୃତ୍ୟ ବାଣୀ ବାହାରୁଛେଁ। ପାଖାପାଖି ଯେତ୍କି ଲୋକ୍ ଅଛନ୍ ଆସୁନ୍, ଏନ୍ଜୟ କର୍ମା ଆଉ ମଜା ମସ୍ତି କର୍ମା। ମୁଇଁ କେ ଶାସ୍ତ୍ର ବୁଝାମି, ମତେ ହସି ଲାଗୁଛି। ଆସୁନ୍ ଆଜ୍ଞାମାନେ, ଆମର୍ ଦୁତି ନନୀ କାଣା କହେସନ୍ ଶୁନମା। ସେ ତ ମାନେ ପିଲାକୁ ରସାସି ଦେଖୁନ୍, ତାର୍ ଶୁନମା ଟିକେ। କହ ଦୁତି ନନୀ, ଟିକେ କହ ଟିକେ। ଆଜ୍ଞା ନମସ୍କାର, ମୁଇଁ ଖୁସବୁ ମହିଳା ଦଣ୍ଡର ଦୁତି ଅଭିନୟ କରସି। ଯେମାନେ ଦେଖସନ୍ ମୋର୍ ପାର୍ଟିକେ ଆସୁନ୍ ବଲ୍। ଯେମାନେ ଦେଖସନ୍ ସେମାନେ ଆମର୍ ପାର୍ଟିକେ ଦେଖି ଆସୁନ୍। ଆଜି ଲାଉମୁଣ୍ଡା। ଚେରଙ୍ଗାମୁଡ଼ା। ଚେରଙ୍ଗାମୁଡ଼ା ନା। ପ୍ରୋଗ୍ରାମ ହଉଛେ। ଏଟା ଆମର୍ ଗାଡ଼ି ବି ଠିଆ ଉଠିଛେ। ଆମ ଗାଡ଼ି ବି ଅଛେ। ଆମର୍ ଡ୍ରାଇଭର ସାଙ୍ଗେ ଟିକେ କଥା ଲାଗିଦେମା। କହ ଡ୍ରାଇଭର ଭାଇ, ଟିକେ କହ, ତୁମେ ମତେ କହ। ବେଶୀ ଭାଷଣ। ବହୁତ କଥା କହ। ବହୁତ କଥା କହ, କହ ଟିକେ କହ। ଚାଲିଛେ, ସୁଟିଂ ଚାଲିଛେ। ନାଇଁ, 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 ନାଇଁ। ବେଶୀ ଭାଷଣ ମାରୁଛ କେନ୍ତା?